ଆପଣ ସମସ୍ତଙ୍କୁ ହାର୍ଦ୍ଦିକ ହାର୍ଦ୍ଦିକ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ବଲାଙ୍ଗୀର ରୁଜିକେ ଆଉ ମୋର୍ ଫ୍ରେଶ୍ ଫ୍ରେଶ୍ ଭିଡିଓକେ। ବାଜିଗଲାନ ଇଟା ପାଖାପାଖି 11। ଚାଲନ୍, ଭିଡିଓଟା ଇନୁ ସେ ଆରମ୍ଭ କର୍ମା ଫ୍ରେଣ୍ଡସ୍। ଯାହା ବି ହେବା ଦିନ ଯାକି ହେନ୍ତା ସେୟାର କର୍ମି, ଯେନ୍ତା ସବୁଦିନ କରସି। ଖାଲି ବିନା ସ୍କିପ୍ କରିକି ଦେଖୁନ୍। ଯଦି ଭଲ୍ ଲାଗ୍ବା ମୋର୍ ଭିଡିଓ, ତାହେଲେ ଲାଇକ୍ଟେ, ସେୟାରଟେ ନିଶ୍ଚିତ ଭାବେ କରବେ। ଯେନ୍ମାନେ ନୂଆ ହେଇକରି ଆଇଛନ୍, ପ୍ଲିଜ୍ ପ୍ଲିଜ୍ ଆଣ୍ଠିଟା ଟିକେ ବଢ଼େଇକରି ସବସ୍କ୍ରାଇବଟା କରବାର୍ ଲାଗି ନାଇଁ ଭୁଲବେ। ଆର୍ ଯେନ୍ମାନେ ଏତେ ସାରା ସପୋର୍ଟ, ଏତେ ସାରା ଭଲ୍ ପାଇବାର ଦେଉଛନ୍ ମୋର୍ ଚ୍ୟାନେଲ୍କେ, ବହୁତ ବହୁତ ଧନ୍ୟବାଦ। ଚାଲନ୍, କଣ୍ଟିନ୍ୟୁ କର୍ମା ଭିଡିଓକେ। ଫୁଲ୍ ବି ଟିକେ ଫ୍ରେଶ୍ ଫ୍ରେଶ୍ ଦେଖିଦଉନ୍, ତାରପରେ ଯିମା ଫେର୍ କାମରେ ଲାଗି ପଡ଼ମା। ପୂଜା ପାଠ ସରିଗଲା ହେଟା। ଆଉ ନାସ୍ତାରେ ବନେଇଥିଲି ପରଟା, ପରଟା ବନା ହେଇଥିଲା। ଆଉ ତାରପରେ ହତା ଆଜ୍ଞା ନାଇଁ ଖାଇନୁ, ବାହାରୁ ମୁଇଁ ବରା ବରି ଖାଇମି ବୋଇଲେ, ବାବୁ ବି ବାହାରଟା ଖାଇଲା, ଆମେ ବାପ ଝିଅ ପରଟା ଖାଇଲୁ। ଇଆଡ଼େ ଭାତ ଡାଲି ବି ହେଇଗଲାନ, ବାକି ଇହାଛିନି ନିକେ ଟିକେ ବାହାରିଛେ ଆମର୍ ସାମ୍ନା ସେ ଦୁକାନକେ। ଦୁକାନକେ ବେଲେ ମତେ ଦରକାର ଥିଲା ଲୁଣଟେ। ଯାଉଁ ଯିମା, ମଶା ଦେଖୁନ୍ ପୁରା ଖେଦି ଆନୁଛନ୍। ଯାଉଁ ଲୁନ୍ ପାକଟେ ଧରି ଆନମା, ତାରପରେ ଫେର୍ କାମ ଧାମ ଲାଗି ପଡ଼ମା। ଭିତରେ ନିକେ ଗୁରସ୍ ବାଲା ଡାକଲେନ, ବେଲେ ମୋର୍ ଗଞ୍ଜା ଧରିକରି ମୁଇଁ ବି ପଲେଇ ଆସିଲିନ। ନେଇଯିମା, ତାରପରେ ସୁସ୍ଥ। ଆସିଲେ କିନି ଗା, ଟିକେ ଡେରି ହଉ, ଅଟକି ଥାଉ। ହତା ଆଜ୍ଞା ପରେ ଯାଇଥିଲେ ମାର୍କେଟିଂ କରି। ଦେଖମା ଉପର ବେଲା। ଦେଖମା ଉପର ବେଲା ପରେ। ହଉ, ହଉ, ବେଲେ ପଲେଇ ଆସିଲ କଦିରେ କି ନା? ହେଁ? ହତା ଆଜ୍ଞାଙ୍କର ଗୁଟେ ସିକ୍ରେଟ୍ କଥାଟେ କହେମି ଆଜି। ଛାଡ଼। ଆଜ୍ଞାଙ୍କର ସେ ସିକ୍ରେଟ୍ କଥା କାଣା ବୋଲେ, ଛାଡ଼ ହଉ କହିଥିଲେ, ହେଁ, କହିଦେଉଛେ। ଯେତେବେଲେ ବିହାଘର ପଡୁଥିଲା ଇନେ, ବିହାଘର ବେଲେ ଆମର୍ ବୁଇର୍ ବିହାଘର, ଆଉ ତାଙ୍କର୍ ନିଜର୍ ବିହାଘର ବେଲେ କିନି, ଯେତେବେଲେ ବାପା ମା ହାଟ ପୁରା ସବୁ ଇଟା ଆନବୁ, ସେଟା ଆନବୁ ବୋଲି ଗଦେ ହାଟ ବତେଇ ଦେବେ କିନି। ଏକା ସାଙ୍ଗେ ସବୁ ଧରିନେ ଭଲ୍ ନାଇଁ ସେ, ତମେ ମାନେ ବୁଝ। ବେଲେ ପରେ ଅଧା ଅଧା କରି ଆନ। ବେଲେ ମୋର୍ ଶାଶୁ କାଁ ବୋଲାନ, ଦେଖ ନ, ତାଇ କହେଲେ ସବୁ ଖଲି ବେଲେ ଖଲି ସବୁ ଧରି ଆନତା କିନି ନାଇଁ। ଆଜ୍ ଇଟା ଆନିଥିବା, କେଲ୍ ଆଉ ଗୁଟେ ଆନବା, କାଁ କରି ଏନ୍ତା କରିଛୁ ରେ ବାବୁ ବେଲେ, ବିହାଘରର୍ କାମ୍ ଏକା ସାଙ୍ଗେ ସରିଗଲେ ଭଲ୍ ନାଇଁ ଲାଗେ ବୋଲିକରି ହେଲେ ହେ କଥାଟେ କହୁଥିଲି। ଇଆନି ହାଟ କରି ଗଲେ ବେଲେ ନାଇଁ, ଥାଉ, ଉପର ବେଲା ଆନମା। ଠିକ୍ ଅଛେ, ଉପର ବେଲା ହାଟ ଆନବେ। ଯାଅ, ଆମେ ବି ରନ୍ଧା ବଢ଼ା କର୍ମା ବେଲେ ଭାତ ହେଲେ ଯେ କାଣା ତରକାରୀ ବନବେ ଯେ ପଚରାମା, ସେ ହିସାବରେ କର୍ମା। ବାଟକେ ବାହାରି ବସଲେନ, ମତେ ଇହାଛିନି ବୋଲଛନ୍, ଯିବ କେଁ ବାହାର? ଯିମା କେଁ ବୁଲି ବୁଲା କରି ଆଏମା? ଇବା ତୁମେ ଷ୍ଟାର୍ଟ କରି ବସବ, ଆଉ ଆମକୁ ବାହାର ବାହାର ବୋଲବ। କାଁ ବୋଲଛ? ନେବ ବୋଲେ ଆମେ ବାହାରମୁ। ହାଟ ବାଟ ସବୁ ସକାଲେ କରି ଯାଇଥିଲେ, କିଛି ହାଟ ବାଟ ନାଇଁ ହେଲା, ସାଙ୍ଗେ ସାଙ୍ଗେ ପଲେଇ ଆସିଲେ। ଆଉ ଇହାଛିନି ଫେର୍ ଯାଉଛନ୍, ଇଟା ବାହାରୁଛନ୍, କାଣା କାଣା ଆନବେ ଯେ। ଯିମା ଟିକେ ବୁଲି କରି ଆଏମା ବୋଲି, ଭଲ୍ ଲାଗ୍ବା ଯେ। ରେଡି ହେଇଗଲି, ଯାଉଁ ଯିମା ବୁଲି। ଖଟନୀକେ ପଲେଇ ଆଇଲୁନ। ଚାଲ ଦେଖ। ମତେ କାଜୁ ଟିକେ ଦରକାର ଥିଲା। ଲାଲ ଲାଲ ଟମାଟୋ, ଟମାଟୋ ଟିକେ ବି ନେମା। କେତେ ସୁନ୍ଦର ମିର୍ଚା ହେଇଛେ। ଧନିଆ ପତର ମିର୍ଚା ଟିକେ ବି ନେମା। ଆମେ କେତେ ଦିନ ଭେଟ୍ ପଡ଼ିଛୁଁ ବଇନ୍ ବଇନ୍। ହଁ, ହଠାତ୍ ଦେଖିଦେଲେ ମତେ ବୋଲଛନ୍ ରୋଜିନା ନି, ମୁଇଁ ତଲ୍ କରିକିରି ମୁଇଁ ଯାଉଛେଁ। ଖୁସ୍ ଲାଗିଗଲା, ଯାହା ବି ହଉ। ଫୋନ୍ ନମ୍ବରଟା ଥାଇକିରି ବି ଆମେ କଥା ନାଇଁ ହେଇପାରୁଛେ। ଫୋନ୍ କରବା ହେଲା। ଆଉ ଏଇ ମୋର୍ ମାମୁଁ ଘର ପାଖେ ପରେ ଆମେ ଟିକେ ଡିଷ୍ଟର୍ବ କରୁଛୁ। ଆରେ ବାପରେ। ସବୁଆଡ଼େ ତ ଗାଈ। କେତେ ଦିନ ଆମେ ଭେଟ୍ ପଡ଼ିଛେଁ କେଁ? ଯାଦବ ଭବନ ଯାଇଥିଲ? ହେନେ ଗାଈ ରଖିଛନ୍? ନାଇଁ, ଗାଈ ନାଇଁ ରଖିଛନ୍, ତାମାନେ ଟିକେ ଆଲୋଚନା। ତାକେ ଟିକେ ଆଉଁସି ଦେଲା କି ସେ ଗଲା, କାଲି ଦେଖେଇ ଦେଇଛି କେନ୍ତା ଦେଖୁନ। ମତେ କେନ୍ତି ବଢ଼ିଆ ଲାଗ୍ସି, କାଣା କହେମି, ଇମାନେ ଯେନ୍ କଜଲ ମାଖିକରି ଜନମ୍ ହେଇଛନ୍। କେନ୍ତା ସୁନ୍ଦର ଦିଶଛନ୍ ନା? ତ ଚାଲୁନ୍, ଆଜିର ଭିଡିଓକେ ଏନୁ ରଖୁଁ। ଆଉ ଆଶା କରୁଛେଁ ଇ ଭିଡିଓ ବି ଆପଣମାନଙ୍କୁ ଭଲ୍ ଲାଗ୍ବା। ଆଉ ଯଦି ଭଲ୍ ଲାଗ୍ବା, ଟିକେ ସପୋର୍ଟ ନିହାତି ଭାବେ କରୁଥିବେ, ଯେତେବେଲେ ଯେନ୍ତା ଭିଡିଓ ଯାଉଛେ। ତ ଚାଲୁନ୍, ଫେର୍ ଭେଟ୍ ପଡ଼ମି ଗୁଟେ ନୂଆ ଭିଡିଓ ସାଙ୍ଗେ। ହେତ୍କି ବେଲା ଲାଗି ବାଏ ବାଏ।